ଘରେ ଥିଲେ ଆମ୍ ଖାଏବ କାଏଁ? ଖରାନେ ବାହାରକେ ଟିକେ ଆସି ଦେଖ, ଆମର ମଜା ଜାନି ପାରବ। ହ୍ୟାଲୋ ସାଙ୍ଗମାନେ, ଜୟ ଜଙ୍ଘା ବଡ଼ଦେଉ। ତ କେନ୍ତା ଅଛ ତମେମାନେ? ଆମେ ତ ବହୁତ ଭଲ୍ ଅଛୁଁ। ଖରା ମାସ୍ ଜାନି ପାରୁଥିବ କେନ୍ତା ହାଲତ ହଉଥିବା। ଆଉ ଖରା ମାସ୍ର ମଜା କିଏ କିଏ ଉଠାଲନ, ଏନ୍ତା ଆମ୍ ଖାଇକି, ଜାମ୍ ଖାଇକି, ଖଜୁର ଖାଇକି, କମେଣ୍ଟ ନେ ବତାବ। ଆମେ ତ ହେନ୍ତା ହି ତାର୍ ଖରା ମାସ୍ର ଫାଇଦା ଉଠେଇ ନି ପାରଲୁଁ, ବାକି ଏଖେନ୍ ଟିକେ ଘରୁ ବାହାରିଛୁଁ, କାଏଯେ କି ଖରା ବହୁତ ହଉଥିଲା ନା, ବାହାରି ନି ପାରୁଥିଲୁ, ତ ସେଥିଲାଗି। ଆଉ ଦେଖି ପାରୁଥିବ, ଏଇଟା ଆସିଛୁଁ, ଏଇଟା ଆମର୍ ପଡ଼ାନୁ ଆଉ ଗୁଟେ ପଡ଼ା ଇଦି ହେସି କହ, ସେ ପଡ଼ା ଦି ଆସିଛୁଁ ଆମ୍ ଖାଇ, ଏଇଟା ଜାମ୍ ବି ଖାଇ ଆସିଛୁଁ। ତ ଚାଲ ଦେଖମା ଏଇ ପଡ଼ା ଦି, ମତଲବ ଏଇ ରାସ୍ତାରେ ଯିମା, କେନ୍ତା ଅଛେ, ସେନେ ଗଛ୍ ଅଛେ, କାଣା ଅଛେ, ସବୁ ଦେଖାମୁ। ତ ବ୍ଲଗ୍ ନେ ଲାଗି ରହ। ଲୋକମାନେ ଖରା ଥି କେନ୍ତା ଯାଉଛନ୍ ଦେଖ ତ। ଆମ୍ ଯେ ରୋଡ଼େ ପଡ଼ିକିନା ଚେପଟା ହେଇଯାଇଛେ, ଗାଡ଼ି ମାଡ଼ି ଯାଉଛନ୍। ଏଟା ଦେଖି ପାରୁଥିବ ଆମ୍ ଗଛ୍। ଏଟା ନଲକୁଆଁ ଅଛି, ଏନେ ଧୁଇକି ନେଉଛେ। ଘରେ ଥିଲେ ଆମ୍ ଖାଏବ କାଏଁ? ଖରାନେ ବାହାରକେ ଟିକେ ଆସି ଦେଖ, ଆମର ମଜା ଜାନି ପାରବ। କାଁ କହୁଛୁ? ଆମଟ୍ ଥିଲେ ହେଲେ ସୁଆଦ୍ ଲାଗ୍ବା କହ। ଆମଟ୍ ଥିଲେ ବି ସୁଆଦ୍ ଲାଗ୍ବା। ଦେଖି ପାରୁଥିବ, ଏଇଟା ଲାଲ ଗୁଲୁ क्या बोला तूने? ଗୁଲୁଟା, ସରି, ହଳଦିଆ ଗୁଲଗୁଲୁଟା ହାତେ ପଡଲା। ଆମ୍ ମୁଡ଼ା ପରେ ଦେଖି ପାରୁଥିବ, ଏଇଟା ହିଁ ମଜା ଏ। ଇଟା ଗୋଲପଡ଼ା କହେସନ୍ ଇଦିଟା। ଆଉ ଜାମ୍ ବି ପଡ଼ିଛେ, ଗଛ୍ ଦେଖି ପାରୁଥିବ, ପୁରା ବଡ଼େଟା ଅଛେ। ଏଟା କାଁ କହେସନ୍ କି, ସେଟା ବାଉଁଶ ଗଛ୍ ଏ। ଏ ହେ, ଆମ୍ ଖାଇଲୁ, ଫେନ୍ ଜାମ୍ ଖାଇଲୁ। ଦେଖି ପାରୁଥିବ, ପଡ଼ିଛେ ବି ଇଟା ରୋଡ଼ରେ। କେନ୍ତା କର୍ମା ରେ ଆଉ, ଝଡ଼ାମା କି? ଏତ୍କି ମୁଢ଼ାଲୁ, କା'ଯେ କି ଗଛ୍ ତ ଦେଖି ପାରୁଥିବ କେଡ଼େ ଡେଙ୍ଗାଟା, ଆଉ ନି ପାରଲୁ ଟିକେ ଝଡ଼ି କେ ଯିବି। ଇମା ପଡ଼ିଦେଲା ରେ, ମୁଢ଼ାବୁଆ। ଏଟା ହିଁ ନୁନ୍ ମର୍ଚିରେ ଖାଇମା, ଚାଲ। ଏନ୍ତା ଆନସୁ ଆମେ ନୁନ୍ ମର୍ଚି ଦେଖ। ଏଟା ନୁନ୍, ଏଟା ମର୍ଚି। ଚିଟକ। ରେଡି ହେଇଗଲା ଜାମ୍। ଏନ୍ତା କରିକି ନୁନ୍ ମର୍ଚି ଦେଇକି ଏନ୍ତା ଖାଇଛ ନା, ଟେଷ୍ଟ କାଣା ପୁରା। अरे। एकदम तुम करो, तुम करो।